ଖୁବ୍ ଦିନ୍ ତଲେ ନଏଦ୍ ଖଣି ଲାଗି ଥିଲା ମିଠା ଫଲ୍ ଗଛ୍ ଗୁଟେ। ସେ ଗଖା ଗଛେ ରହନି କରେ ବେରି ବହଣା ମାକଡ଼ ପଟେ। କୁଲ୍ ଗୁତର୍ ବନ୍ଧୁ ମଏତର୍ ନାଇଁ ତାର୍ ମା ବୁଆ, ଏକ୍ଲା ରହିବି ଉସ୍କାନିଥି ଭାବେ ହୋଏ ଅଜା ବୁହା। ଗଖା ଗଛର୍ ମିଠା ଫଲ୍ ଖାଇ ଶ୍ରଦ୍ଧା ମନେ ବଞ୍ଚେ, ନଏଦ୍ ଗାଏଲେ ପାନିର୍ ସଙ୍ଗୀତ୍ ଡେଗି କୁଦି କରି ନାଚେ। ଦିନେକର୍ କଥା, ନାଚୁଥିଲା ଆରୁ ଆଏଖ୍ ଗଲା ତାର୍ ପଢ଼ି, ପାଏନ୍ ଜନ୍ତୁ ପଟେ ଘେଁସ୍ରି ଘେଁସ୍ରି ଛୁମ୍କେ ଆଏଲା ମାଡ଼ି। ମାକଡ଼ କହେଲା, ହେ ଗଖା ଜଲଚର୍, ଦିଅ ତୁମର୍ ପରିଚଏ, ଗଛ୍ ତଲ୍କେ କାଏଁ ଆସିଛ, ଲାଗୁଛେ ମତେ ଭଏ। ଜଲଜୀବ କହେଲା, ହେ ଥଲ୍ ଜୀବ, ମୋର୍ ନାଁ ଟା କୁମ୍ଭୀର୍, ପାଏନ୍ ଭିତରେ ରହନି କରସିଁ, ଡେରା ଝଲା ମୋର୍ ଗମ୍ଭୀର୍। ମାଛ୍ କକରା ଖାଇ ଭୋକ୍ ମେଟାସିଁ, ଶୁଇଁସି ମାରି ଢେକାର୍, ଦୈବ ବୈରୀ ପେଟ୍ ଜଲୁଛେ, ଖାଏତ୍ ପଡ଼ିଛେ ମକାର୍। ମାଛ୍ କକରା ଘୁଲି କିଛି ନାଇଁ ନଦୀ, ଭୋକ୍ ଗିରେଛେ ମତେ, ଉପେସୁଇନ୍ ହୁଏଁ ଧର୍ ବସୁଛେ, କାନ୍ଦେ ମରନ୍କେ ହେତେ। କୁମ୍ଭୀର୍ କଥା ଶୁନି ମାକଡ଼ ବୁପୁରା ଆହା ଚୁ ଚୁ କରି ପରସି ଦେଲା ପାଚଲା ଫଲ୍ ଗଛ୍ ଉପରୁ ନୁରି। ମିଠା ଫଲ୍ ଖାଇ ଭୋକା କୁମ୍ଭୀର୍ ଭୋକ୍କେ ଦିଏ ମିଟେଇ, ଗୁନ୍ ପରଖି ସାଧୁବାଦ୍ ଦେଇ ପାଏନ୍କେ ଯାଏ ପଲେଇ। ଭାବେ ଗଦ୍ ଗଦ୍, ହେଇ ମାକର୍ ଜାଲି ଧରମ୍ ସଲତା, ମିଠା ଫଲ୍ ଖାଇ ଆଏବା ସୁତୁନ୍ ଫିନ୍ ଦିଏ ନିଉତା। ଏନ୍ତା କେତେ ଦିନ୍ ବିତ୍ଲା ପରେ ବନ୍ଧୁ ଭାବେ ହେଲେ ଜୁରି, ଦୁହିଁ ଦୁହିଁଙ୍କର୍ ବିନା ଯେନ୍ତା ଜୀବନ୍ ଦେବେ ହାରି। ଖିଆଲ୍ କେଚଲ୍ ହସି ମଜାତି ସମିଆ ଦିଅନ୍ ବିତେ, ଅଚାନକ୍ ଦିନେ କୁମ୍ଭୀର୍ କହେଲା ତାର୍ ସିଆନି କଥା ହେତେ। ଘରହାରି ମୋର୍ ପେଟେ ହେଇଛେ, ନାଇଁ ପାରୁଛେ ଚରି, ମୁହେଁ ପଡ଼ଲା କିରା ପୋକ୍ ଖାଇ ଅଛେ ଭୋକ୍କେ ମାରି। କୁମ୍ଭୀର୍ କଥା ଶୁନି ମାକଡ଼ କହେଲା ବନ୍ଧୁ ପନ୍କେ ହେତେ, ଘରହାରି ତୁମର୍ ଅଛନ୍ ବୋଲି ନାଇଁ ଜନାବାର୍ ମତେ। ନିଲଜ୍ ବନ୍ଧୁ ତୁମେ ହୋ କୁମ୍ଭୀର୍, ଦୁଃଖେ ଅଛ ନୁକେ, ନାଇଁ କହେବାର୍ ଦିନେ ଆଠେ ହେଲା ସିଆନି ଅଛନ୍ ଭୁକେ। ନିଅ ହୋ ବନ୍ଧୁ ମିଠା ଫଲ୍ ଧର, ସିଆନିକେ ଦେବ ଖୁଏ, ଭୋକ୍ ମିଟବା ହସି ଫୁଟବା ଗାଗର୍ ନି ହୋଏ ଖଏ। ମିଠା ଫଲ୍ ଧରି କୁମ୍ଭୀର୍ ଆସି ସିଆନିକେ ଦେଲା ଖୁଏ, ଟୁଣର୍ ସୁଆଦେ ଲାଲସା ମନ୍ ବିଚ୍ରିର୍ ଘାରି ହୋଏ। କିଏ ଦେଲା ଫଲ୍ ମନର୍ ଗୁସିଆଁ କେନ୍ ଠାନେ ଥିଲା ପଡ଼ି, ପହେଲା ଚାଖ୍ଲି ଜୀବନେ ସୁଆଦ୍ ଭୋକ୍ ସୋସ୍ ଯାଇ ଉଡ଼ି। କୁମ୍ଭୀର୍ କହେଲା, ଏ ଘରହାରି, ନଏଦ୍ କୂଲର୍ ଗଛ୍ ଠାନେ ମନ୍ ଗହକିଆ ଭାବ୍ ରସିଆ ଅଛନ୍ ମୋର୍ ବନ୍ଧୁ ଝନେ। ଦୁଃଖର୍ ସୁଖର୍ କଥା ହେଉ ହେଉ ତୋର୍ କଥା ଦେଲି କହି, ମିଠା ଫଲ୍ ତୁଲି ପଠେଇ ଦେଲେ ତୁର୍ତି ଆଏଲି ଧାଇଁ। ମାକଡ଼ ବନ୍ଧୁ ମୋର୍ ସବସେ ମହାନ୍, ତାକର୍ ଲେଖେଁ କିଏ ନାଇଁ, ଜୟ ଆତ୍ମୀୟତା, ଜୟ ମିତପନ୍, ଜୟ ବନ୍ଧୁ, ଜୟ ଭାଇ। ସିଆନି କହେଲା, ହୋଏ ହୋ ଗୁସିଆଁ, ମନ୍ ହେଉଛେ ଘାରି, ତୁର୍ତି ଯାଇ ମିତକେ ତୁମର୍ ଛୁମ୍କେ ଆନବ ଧରି। ତାର୍ ଦେଲା ଫଲ୍ ଏତେ ମିଠା ବଲେ ତାର୍ କଲଜା କେନ୍ତା ନାଇଁ ଥିବା, ଖାଏଲେ ଯାଇ ପେଟର୍ ଛୁଆ ଗୁଟା ବରକସ୍ ହେବା। ଯଁ ଗୁସିଆଁ ଡେରି ନି କର, ମିତକେ ଆନବ ବରି, ଫିରବା ବାଟ୍କେ ସରଦା ମନେ ଟାକିଛେଁ ଆ ଫାରି। ମୋର୍ କଥାକେ ଅମାନା ହେଲେ ଜୀବନ୍ ଦେମି ହାରି, ମୁଇଁ ମରିଗଲେ ସୁରକ୍ଷିତ ବୁଡ଼ବା ବଁସ୍ ଶିରି। ସିଆନି କଥା ମାନି ଗଖା କୁମ୍ଭୀର୍ ଗଛ୍ ତଲ୍କେ ଗଲା, କନୁଆ ହେବାକେ ମାକଡ଼ ବନ୍ଧୁକେ ହସି ନିଉତା ଦେଲା। ତୁମର୍ ଦର୍ଶନେ ବିକଲ୍ ହେଉଛେ ମୋର୍ ସିଆନି ରାନୀ, ଏକ୍ ମୁର୍ଖେନ୍ ଘେଁସା ଧରିଛେ ଭାବେ ହେଇ ହୁର୍ଗୁନି। ବନ୍ଧୁ କଥା ରଖ, ଆସ ସଙ୍ଗାତ, ମନ୍ ନାଇଁ କର ଉନା, ସୁପବିତ୍ର ହେବା ମୋର୍ ଡେରା ପଡ଼ଲେ ତୁମର୍ ପାହାଚିନା। କୁମ୍ଭୀର୍ କଥା ଶୁନି ମାକଡ଼ କହେଲା, ହେଇ ହୁର୍ଗୁନି, ମୁଇଁ ଥଲ୍ ଜୀବ କେନ୍ତା ଯିମି, ଅଛେ ତାଲ୍ ତାଲ୍ ପାନି। ପାଏନ୍କେ ପସ୍ଲେ ବୁଡ଼ି ମର୍ମି, ନିଶ୍ୱାସ୍ ହେବା ଚୁଟି, ସିଆନିକେ ତୁମର୍ ଜନେଇ ଦେବ, ନାଇଁ ପାରେ ମୁଇଁ ଭେଟି। କୁମ୍ଭୀର୍ କହେଲା, ହୋଏ ହୋ ବନ୍ଧୁ, ଚିନ୍ତା ନାଇଁ କର ମୁଟେ, ପିଠି ବସ ମୋର୍, ପହଁରେଇ ନେଇ ସିଆନିକେ ଦେମି ଭେଟେ। କୁମ୍ଭୀରର୍ ପିଠି ମାକଡ଼ ବସି ବନ୍ଧୁ ସବାରି ହେଲା, ଗହ ଗହ ହେଇ ସରଦା ମନେ ଅଧା ପାଏନ୍କେ ଗଲା। କୁମ୍ଭୀର୍ କହେଲା, ହୋଏ ହୋ ମିତ, ତୁମର୍ କଲଜା ଖାଏବାର୍ ଲାଗି ଗୁମାନି କରି ସିଆନି ମୋର୍ ଆଁଫାରି ଅଛେ ଯୁଗି। ମାକଡ଼ ଶୁନି କୁମ୍ଭୀରର୍ କଥା ମୁଡ଼ର୍ ଅକଲ୍ ଖଟେ, ଗହ ଗହ ହେଇ ଉପର୍ ଛଲ୍କେ କହେଲା କଥା ଜୁଟେ। ହୋଏ ହୋ ବନ୍ଧୁ, ତୁମେ ବେଡ଼ାଟା ଆରୁ ନେଇ ଜନାଲ ମତେ, ଆର୍ ଗଛର୍ ପଲେ କଲଜା ରଖିଛେଁ, କେନ୍ତା ଯିମି ଛୁଚା ହାତେ? ଚାଲ ହୋ ବନ୍ଧୁ, ଫିରି ନିଅ ମତେ, ଗଛ୍ ତଲ୍କେ ଯିମା, ସିଆନି ତୁମର୍ ଆଁ ଫାରିଛେ, ଆନି କଲଜା ଦେମା। ମାକଡ଼ କଥା ଶୁନି କୁମ୍ଭୀର୍ ଭକୁଆ ଫିରେ ନେଲା ଗଛ୍ ଠାନ୍କେ, ଡାହି ଉଲେଇ ହେଇ ମାକଡ଼ ଭାଗ୍ଲା ବଞ୍ଚାଲି ବୋଲି ଜାନ୍କେ। ହସି କହେଲା, ଏ ବେଢ଼ା କୁମ୍ଭୀର୍, ଲାଜ୍ ନାଇଁ ତୋର୍ ମୁହେଁ, ଆର୍ ଗାଗର୍ ଭିତରେ କଲଜା ଥିସି, ଗଛ୍ ପୁଲେ ନାଇଁ ରହେ। ନୀତି ଶିକ୍ଷା। ନିରାଶ ହେଇ ହଦ୍ରି ଗଲେ ଲାଗ୍ବା ମରନ୍ ଭଏ, ଆର୍ ବିପଦ୍ ଟଲବା ବୁଦ୍ଧି ଖଟାଲେ ଜୀବନ ହେବା ଜୟ।